ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। Welcome back to my channels. ଆରୁ ଆମେ ଏଟା କାଇଁ ଯାଉଛୁଁ ରେ? ଗଛ ଜଗେଇ। ହାଁ? ଗଛ ଜଗେଇ। ଗଛ ଜଗେଇ? କାଁ ଗଛ? ଅଶୋକ ଗଛ। ଆରୁ? ଆଉ ଜିଜୁ ଗଛ। ଆରୁ? ଆରୁ ମନ୍ଦାର ଗଛ। ମନ୍ଦାର ମାଳିନୀ। ହାଏ। ଦେଖୁଛ ତ, ସ୍କୁଲ ନୁ ଆଇଲା ଦାନ୍ତ। ମତେ ନିକେ ଟିକେ ବି ଭଲ୍ ନାଇଁ ଲାଗବାର୍। ସକାଲୁ ଉଠବାର୍ ନି ବେଲେ ଚଲେ। ଗୋଡ଼ ହାତ ମୋର ଖୁବ୍ ଦୁଖୁଛେ, ମୁଡ଼ ପୁରା ଫାଟି ଫୁଟା ଉଧରି ଉଧରା ଗଲାନ। ଦେଖୁଛନ୍ ତ, ନାକ୍ ପୁରା ଜାମ୍। ଆମେ ଆସିଛୁ ଗଛ ଜଗେଇ। ଗଛ ଜଗେଇ ନି ଆସବାର୍, ଗଛ ଜଗା ଦେଖି ଆସିଛୁ। ଫିଲହାଲ କେତେ ଗଛ ମରା ହେଇଛେ, ମୁଇଁ ଟିକେ ଦେଖାସି। କାଁ କମ୍ପ୍ଲିଟ ନାଇଁ ହେବାର୍ ବଲଛ? ସବୁ ଗଛ ଫୁଟ। ଇଟା ସେ ମନ୍ଦାର ମାଳିନୀ ହେ। ସେ ପିଙ୍କ କଲର ମନ୍ଦାର ଗଛ। ମଲ୍ଲୀ ଗଛ କାଁ ହେଲା ଯେ ଘିଚି ଦେଲେ? ବୁଆ ଗୋ। ଆ ମିସ୍ତ୍ରୀ ଆଜ୍ଞା, ଜଲଦି ଜଲଦି ସରା ହନୁ। ହାଏ କର ଟିକେ ଭିଡିଓ ତି। ହଁ, ସଜେଇ ହୁଅ, ସଜେଇ ହୁଅ। ହେଁ? ହଁ, କଢ଼େଇ ଧର। ଫଟାଫଟ, ଫଟାଫଟ, ଜଲଦି। ହେଁ? ଓ, ସେ ମସଲା ମାରୁଛ? ଏଟା ଜିରା ମସଲା ନି, ସେ ଆମର ସୁରଷୋ ମସଲା ମାରୁଛନ୍। କାକା ଗୋ, ତମେ କେଁ କରୁଛ ଗୋ? ଅକ୍ସିଜେନ ଦିଆ ହେବା ପରେ କରୁଥିଲେ। ଗାଧି ଗାଧି କରି ବସବୁ ଏଇନେ। ଅକ୍ସିଜେନ ଦିଆ ହେବା ଗଛ ତଲେ। ଓହୋ, ହାଏ ଲାଗ୍ବା କେଁ? ହଁ। ତା ମୁଡ ଗାଧି କରି। କାମ କରୁଛନ୍ ବୋଲଛନ୍। ମୁଡକେ ଦେଖେଇ କରି। ହଏ। ମୁଡକେ ଦେଖେଇ କରି କାମ କର। ହଏ, ମୁହଁ ଦେଖେଇ କରି କାମ କଲେ ତ ଭିଡିଓ ନେ ଲୋକ୍ ଦେଖଲେ ଚିହ୍ନବେ। ସତ୍ କଥା, ସତ୍ କଥା। ହେଲା, ଆଉ ଚାଲଲି ମୁଇଁ। କାଇଁ? କୁକୁଡ଼ା ମାରିବ ତ? ଆଜି ନାଇଁ। କାମ ସରୁ। ଏ ବା, ବଢ଼ଲ ଗଛ ତ ଠୁଟି ହେଇଗଲା। ମୁନଗା ଗଛ। କୁଲେର ଶାଗ ଗଛ ମୁଇଁ ଆନି ଦେଇଥିଲି, କେଡ଼େ ବଡ଼ ହେଲା ନା। ମଞ୍ଜି ଆନଲାଟା, ଏଇ ଗଛ ଆନଲାଟା ଏଇଟା। ମଞ୍ଜି କାଁ? ମଞ୍ଜି ନାଇଁ, ନାଇଁ, ଏଇଟା ଗଛ ଆନଲାଟା, ମଞ୍ଜି ତ ନାଇଁ ଜଗେନି। ଏଇଟା ହଉଛି ମଲ୍ଲୀ, ଏଇଟା ମଞ୍ଜି କେ ହେଇଛେ କେଁ? ଆରେ ଭାଇ, ଗୋଟେ ହେଇଥିଲା ଯେ ମଲା। ହେଟା ତ ଇଆଡ଼େ ଦିଆ ହେଇଛେ। ଉସ୍, ଏମନ୍ ତ କଥା। ଗଛରେ କନ୍ଦା ହେଇ ଖାଉଛେ ତମକୁ। ହଉ, ଆମର କୁଆଁର ହାଲତ ଖରାପ ହେଇଗଲାଣି। ଇ ବୁଆ, ହେଟା ଗୋଟେ ପାଇପ୍ ଲଗା ହେଲା କି ଗା? ଉସ୍, ରଖା ହେଇଛେ, ମୁଇଁ ଲଗା ହେଲା କାଁ ବଲଥିନି। ପୁରା ସୁନ୍ଦର ସଜା ହେଇଯିବ ବଲ। ଏଲୋଭେରା ଗଛର ହାଲତ ଖରାପ ହେଇଗଲା। ମସ୍ତ ହେଇଥିଲା ପୁରା। ଅଲଗା ଆଡ଼େ ନିକଟ ଜଗେଇ ଦେଲେ ଭଲ୍ ହେବା। ଆରି ଭୃସଙ୍ଗ ପତ୍ର କି ମେଡିସିନିଆ ପତର ଯେ ବୁଆ ଜୀବନ ପଲାଲା। ହଏ, ଆମର୍ ଦୁଆର ଉପରେ, ଆମର୍ ବାର ଆଡୁ ଚୋର୍ ପଲାଲା ବୁଆ। ଆଜି ସକାଲୁ ଫୋନ କରିଥିନି ଯେ କହୁଥିଲେ। ହଏ। ତାର୍ ଏଖେନ୍ ଘରେ ରାନ୍ଧୁଛନ୍ ରନ୍ଧା ଘରେ। ଇଟା ଗୋଟେ ଖାଇବାର୍ ଲାଗି ବାରଣ୍ଡା ହଲ୍ ଛାଡ଼ିଛନ୍। ସେ ହଲ୍ ଠାନ୍ ପାଏବା। ପଛେ କିଏ ଯାଇଥିଲା, କିଏ ଯାଇଥିଲା, ଛୁଆ ଖେଲୁଛନ୍, କିଏ ଘରେ ଅଛେ, କିଏ ରାନ୍ଧୁଛେ, ମାନେ ସୋର୍ ନି ପାଏବା। ରାନ୍ଧା ବଢ଼ା ଘର୍ ଭିତରେ ମାନେ ଅଛନ୍ ସବୁ, ସୋର୍ ନି ପେଇ ନା। ହେନ୍ତା କାଁ କରବା କେ, ସମ୍ଭାଲି ନି ନେବା ସାମାନ। ସାମାନ ପରେ ବୁଆ। ଚୋର୍‌ର ହାଲତ ଖରାପ ହେଇଯାଇଛେ। ହେଲା ନା କେତେ ଦିନ ଯେ, 8 ଦିନ କି କେତେ ଦିନ ପରା ହେଲା ନା, ଏଇଟା ଚୋର୍ ଜୁଗୁଛନ୍ ଗାଁ ଗାଁ ନେ। କାର୍ ଚାର୍ ଛାତ ଉପରେ। ହେଁ? କାଁ ବୋଲଛ? ହଏ, ମୋର୍ ଶ୍ୱଶୁର ବି ତ ଜୁଗିଛନ୍। ଯା, ଚାଲ। ସାଙ୍ଗ କରିଦେମି ମୋର୍ ଶ୍ୱଶୁର ସାଙ୍ଗେ, ଚାଲ। ମୋର୍ ଶାଶୁ ଶ୍ୱଶୁର ସାଙ୍ଗେ ସାଙ୍ଗ କରିଦେମି, ଚାଲ। ଗେଡ଼ା ଆଡ଼େ ଧରିକି ଚାଲ, ଯୁଗବ ନା ବାଟେ। ହେଁ? ହଁ, ଏ ଆମ୍ ଗଛ ତ ସେ ଖୁଟା ଗୋଟେ ଜଗାଲା ପରା ଦିଶୁଛି। କାଁ ଗ୍ୟାରେଣ୍ଟି? ନାଇଁ, ନାଇଁ, ଫୁଲ୍ ସବୁ ସ୍ପ୍ରେ କରୁଛି। ବା, ଜୀବନ ପଲାଲା ଭଳିଆ ଲାଗିଯାଉଛେ, ତଣ୍ଟି ଦୁଖୁଛେ ଖୁବ୍। ଥଣ୍ଡା ହେଇଛେ କି ଗରମ ହେଇଛେ, ଭଗବାନକେ ଜଣା। ତାପରେ ଖୁବ୍ ଗରମ ଲାଗୁଛେ ପୁରା। ଖରା ମାସେ ଏତ୍କି ଗରମ ନାଇଁ ଲାଗେ ନା। ଇଟା ଗୁଟେ ଗଛ ଜଗା ହେଲା ଦେଖ, ଆମର ପତିଦେବ ବାଲା ଗଛ ଇଟା, ପତିଦେବ ଗଛ। ମାନେ ଅଶୋକ ଗଛ। କାଁ ହଉଛ ରେ ଉତ୍ପାତ? ନାଇଁ ରେ ବେଟା, ପ୍ରାଚୀ କେ ନାଇଁ ପିଟବୁ। ନା, ଗୋକୁଲ ଆନିଦେବା ରେ। ଓ ଆନିଲା, ମୋର୍ ଲାଗି ଆଉ ପ୍ରାଚୀର୍ ଲାଗି ଆସିଲା ପଇଡ଼ ପାଣି। କେତେ ଟଙ୍କା ନେଲା? 40। ହାଁ? 40। ଗୁଟେକେ 40। ହାଁ? ଆଚ୍ଛା। ଓକେ, ଠିକ୍ ହେ, ଚାଲ ଯିମା। ସୋ, ଆମର୍ ପଇଡ଼ ଏବେ ଆସିଗଲା। ଥଣ୍ଡା ହେଇଛେ କି ଗରମ ହେଇଛେ କି କାଁଟା ହେଇଛେ ଯେ ଆମେ ଏବେ ପଇଡ଼ ପିଇମୁ। ପଇଡ଼ ପାନି ଥଣ୍ଡା ନି ଥାଏ, ଗରମ ଥିସି। ପଇଡ଼ ପାନି ତ ଗରମ ଥିସି ରେ, ହେନେ ତ। ନାଇଁ, ଥଣ୍ଡା ଥିସି, ଗରମ ଥିସି ବୋଲଛି ଯେ ଗରମ ଥିସି। ନାଇଁ, ସେ ମତେ କହୁଛେ, ମତେ କହୁଛେ, ମାନେ ମତେ ଗରମ ହେଇଛେ କି ଥଣ୍ଡା ହେଇଛେ ଯେ। ଗରମ ନୁ ଥଣ୍ଡା ହେଇଛେ, ହେନ୍ତା ପସନ୍ଦ ନାଇଁ। ନାଇଁ? ନାଇଁ ବୁଆ, ମୁଇଁ ନି ଜାନେ କାଁ। କାଁ ରାନ୍ଧୁଛ ଗୋ, ରାନ୍ଧି ସାରିଲ କି? ଲାଇନ୍ ନାଇଁ ନା, ଫେନ୍ ଚଲା। ଖଣ୍ଡା ନରେ ହତ୍ୟା କରିବା ପଇଡ଼ ସଣିକୁ। ପଇଡ଼ ପାଣିକୁ। ପଇଡ଼କୁ। ଲାଇଟ୍ ଅଫ୍ ଅଛି କି? କାଇଁ ଗଲା ଗା? ଚାଲ, ପଇଡ଼ କୁଟମା, ପିମା। ଆମର ପଇଡ଼ ପାଣିଟା ରେଡ଼ି ହେଇଗଲା। ପଇଡ଼ ପାଣି ଫୁଲ୍ ଅଛି। ଅଧା ନାଇଁ ନା? ହଇ। ମିଠା ଲାଗୁଛେ ଖୁବ୍। ସେଦିନ ଲୁଣିଆ ଲାଗୁଥିଲା। ହଏ, ତୋରଟା ଲୁଣିଆ ଲାଗୁଥିଲା। ଖାଏ ଦେଖ। ମୋରଟା ଭଲ ମିଠା ଲାଗୁଥିଲା। ଶାନ୍ତି ଲାଗଲା। ଲୁଣିଆ ଲାଗୁଥିଲା। ସେଦିନ ପିଇଲି। କାଣା ଏଟା ଭାଜବୁ କେଁ କି ଚିପ୍ସ? ଚିପ୍ସ କି ଭଜା? ଭଜା, ଭଜା, ଭଜା। ପ୍ରାଚୀ ତଲକେ ଦେଇଛି କି? ଆରେ ଦୁଇଟା କିଏ ପିଇବା? ପ୍ରାଚୀ ଗୁଟେ ଆର୍ ଗୁଟେ ମୁଇଁ। ଆମର ପଇଡ଼ ନେ ନଡ଼ିଆ ବାହାରଲା। ଆଉ ଖାଉ। ଏ ଲବ, ପ୍ରାଚୀ। ଏ ପ୍ରାଚୀ। ଏ ଲବ ଲଗେଇଦେମି ଗା। ଏ ଲବ ଲଗେଇଦେମି। ଆ, ତା ଦେ ମତେ, ଦେ, ଦେ। ହେ, ହେ, ଦଉଛେ ରେ, ଲବ ଲଗେଇ ଦେ। ଆ, ଏ ଦଉଛେ ରେ। ଆ। ନାଇଁ ଦେ ରେ, ନାଇଁ ଦେ। ମତେ। ଆମେ ଦୁଇ ଲୋକ ଖାଇମା।